ଆଜ୍ଞା, ଏବେ ହେଇଯିବା, ଏବେ ହେଇଯିବା, ଟେଣ୍ଡର ହେଇଯିବା, ଏନ୍ତା ହେଇଯିବା କହେସନ୍ ଆଜ୍ଞା, ତାପରେ କାମ୍ ନାଇଁ ହୁଏ। ଏଥିର୍ଲାଗି ମୁଇଁ ବହୁତ ଦୁଃଖିତ। ନମସ୍କାର, ମୁଇଁ ଆପଣମାନଙ୍କର ଗୋବିନ୍ଦ ଆହିର, ନିସ୍ୱାର୍ଥ ଖବରରେ ଆପଣମାନକୁ ସ୍ୱାଗତ। ଏନ୍ତା ସବୁ ଖବରମାନେ ପାଇବାର୍ ଲାଗି ଆମର୍ ସାଙ୍ଗେ ଯୁଡ଼ି ହେଇକରି ରହନ୍। ଆଜି ଆମେ ଉପସ୍ଥିତ ଅଛୁଁ ନୂଆପଡ଼ା ଜିଲ୍ଲାର ସାଲେଭାଟା ଗ୍ରାମରେ, ଯେନ୍ଟା 8 ନମ୍ବର ୱାର୍ଡ଼ କୁହାଯାଏସି। ଇନ ଦେଖବାର୍ ଲାଗି ମିଲିଛେ, ସରକାର ବହୁତ ଖର୍ଚ୍ଚ କରୁଛେ ପାଣିକେ ନେଇକରି, ଜଲ ହିଁ ଜୀବନ ବୋଲିକରି, କିନ୍ତୁ ପାଣି ଇନ ୱେଷ୍ଟେଜ୍ ହଉଛେ ଜାଗା ଜାଗାରେ। ୱାଟର ସପ୍ଲାଇ ଯେନ୍ଟା ଦେଇଛେ, ହେଟା ଫେଲ୍ ମାରିଛେ ପୁରା, ଯେନ୍ଟା ଜାଗା ଜାଗାରେ ଲିକେଜ୍ ହେବାର୍ ଲାଗି ଷ୍ଟାର୍ଟ ହେଇଯାଇଛେ। ଗାଁରେ ଯିବାର ଆସବାର କରବାର୍ ଲାଗି ଲୋକମାନକେ ବି ଅସୁବିଧା ହଉଛେ, ଆଉ ବିଭିନ୍ନ ପ୍ରକାର ଇନ ଅସୁବିଧା ହଉଛେ। ସେ ବିଷୟକେ ନେଇକରି ଗାଁର ଆମର ଯେନ୍ ମେମ୍ବର ଆଜ୍ଞା ଅଛନ୍, ତାଙ୍କର୍ ଠାନୁ ପ୍ରତିକ୍ରିୟା ନେମା, ସେ କାଣା କହେବାର୍ ଲାଗି ଚାହୁଁଛନ୍। କହନ୍ ଆଜ୍ଞା, କାଣା କହେବାର୍ ଲାଗି ଚାହୁଁଛନ୍, କହନ୍। ଆଜ୍ଞା, ଆମର୍ ଇନ ଆପଣ ଆମର ୱାର୍ଡ଼କେ ତ ଦେଖି ସାରଲେ ନା, ସବୁ ରାସ୍ତାଘାଟ ସବୁ ପାଣି ତ ଲିକେଜ୍ ମାରୁଛେ ସବୁଆଡ଼େ ପାନି ପାଇପ୍ରୁ। ଫେର୍ ସ୍କୁଲ ଯେନ୍ ଅଛେ, ଛୁଆମାନେ ପଢୁଛନ୍, ହେନ ପୁରା ଅଳିଆ ଆବର୍ଜନା ପଡ଼ିଛେ। ଆଉ ତାର୍ନୁ ଇଆଡ଼େ ଫେର୍ ଡ୍ରେନ୍ ବି ହେବାର୍ କଥା, ସେ ଡ୍ରେନ୍ଟା ହେଇପାରୁନି। ତ ହେଟା ଡ୍ରେନ୍ କରିଦେଲେ ଆମର୍ ଛୁଆମାନଙ୍କର ବି ସୁବିଧା ଭଲ୍ ହେବା। ଆଉ ଇନ ମୋର୍ କାକା ବି ଅଛନ୍, ମୋର୍ କାକି ବି ଅଛନ୍। ଆଉ ସାଙ୍ଗରେ କଥା ହେଇଦଉନ୍ ମୋର୍ କାକା ସାଙ୍ଗରେ। ଠିକ୍ ଅଛେ, ଇ ବିଷୟକେ ନେଇକରି ଆପଣ ତ ଗୁଟେ ୱାର୍ଡ଼ ମେମ୍ବର ଅଛନ୍, ଆଉ ଆପଣଙ୍କର ବି ଫୁଲ୍ କର୍ତ୍ତବ୍ୟ ରହିସି। ପ୍ରତିକ୍ରିୟା ରଖିଛେ ଆଜ୍ଞା। ହଁ, ଫୁଲ୍ କର୍ତ୍ତବ୍ୟ ରହିସି ଯେ ଇ ବିଷୟକେ ନେଇକରି ଆପଣ ଜିଲ୍ଲା ପ୍ରଶାସନକେ କି କାହାକେ କିଛି ସରପଞ୍ଚ ଫରପଞ୍ଚ ଆଜ୍ଞା, ମୁଇଁ ଆମର୍ ଇଓ ସାର୍ ମାନେ କେତେ ଜଣ ଆସଲେ, କେତେ ଜଣ ଗଲେ ନା, ତାଙ୍କୁ ସମସ୍ତଙ୍କୁ ଜଣେଇଛେଁ, 4 ବର୍ଷ ହେଲା ନା, କିନ୍ତୁ ଇ କାମଟା ନେଇ ହଉଥାଇ। ଏବେ ବି ନାଇଁ ହେବାର୍। ମାନେ ଆପଣ ମେମ୍ବର ହିସାବରେ ବି ବାରମ୍ବାର ଜଣାଉଛନ୍, ଫିର୍ ବି କାମ ନାଇଁ ହେବାର୍। ହଁ। କାଣା କହେସନ୍ ସେମାନେ? ଆଜ୍ଞା, ଏବେ ହେଇଯିବା, ଏବେ ହେଇଯିବା, ଟେଣ୍ଡର ହେଇଯିବା, ଏନ୍ତା ହେଇଯିବା କହେସନ୍ ଆଜ୍ଞା, ତାପରେ କାମ୍ ନାଇଁ ହୁଏ। ଏଥିର୍ଲାଗି ମୁଇଁ ବହୁତ ଦୁଃଖିତ। କାଏଁ ଯେ ମୋ ଗାଁ ଲାଗି ମୁଇଁ ଭଲ୍ ଲାଗୁଛେ, ମୋ ଛୁଆମାନେ ଆନ୍। ତ ଦେଖିପାରୁଥିବେ, ଗାଁର ଜଣେ ମେମ୍ବର ହେଇକରି ବି ତାଙ୍କର ଆଡ଼ୁ ବହୁତ ପ୍ରୟାସ କରୁଛନ୍, କିନ୍ତୁ ଆମର ଯେନ୍ ୱାଟର ସପ୍ଲାଇ ଡିପାର୍ଟମେଣ୍ଟ ଅଛନ୍, ଆଉ ଯେନ୍ଟା କି ଆମର ତାଙ୍କର ଗାଁର ମ୍ୟାନେଜମେଣ୍ଟ କରବାର୍ ଲାଗି ଯେନ୍ ସରପଞ୍ଚ କି କାଉନସିଲର ଅଛନ୍ କି ସେମାନେ ଅଫିସର ଇଓ ମାନେ ଅଛନ୍, ସେମାନେ ବି ଇ ଉପରେ ଧ୍ୟାନ ଦେବାର୍, ଆଜି ହେବା, କାଲି ହେବା ବୋଲିକରି ଗହଲି କରି କରି ଚାଲୁଛନ୍। ତ ଏନ୍ତା ସବୁ ଘଟଣା ଦିଶୁଛେ, ଦେଖବାର୍ ଲାଗି ମିଲୁଛେ ଆମର ନୂଆପଡ଼ାର ଜାଗା ଜାଗାରେ। ଆଉ ଖାସ୍ କରି ୱାଟର ସପ୍ଲାଇ ବାଲେ ମାନକେ କହେମି, ସେମାନେ ଖାଲି ପଇସା ଖର୍ଚ୍ଚ କରିଦେଲେ ନାଇଁ ହୁଏ। ଗାଁ ଗାଁରେ ଏନ୍ତା ସବୁ ଘଟଣା ମାନେ ଦେଖବାର୍ ଲାଗି ମିଲୁଛେ। ଖାଲି ୱାଟର ସପ୍ଲାଇର ନାଁରେ ପାନି ଲିକେଜ୍ କରାଯାଉଛେ, ପାନି ଖର୍ଚ୍ଚ କରାଯାଉଛେ। ଯେନ୍ ଆମର କାକା ଗୁଟେ ଅଛନ୍, ତାଙ୍କର୍ ଠାନୁ ପ୍ରତିକ୍ରିୟା ନେମା, ଇ ବିଷୟକେ ନେଇକରି ସେ କାଣା କହେବାର୍ ଲାଗି ଚାହୁଁଛନ୍। हिंदी तो कहो। हाँ, कहो बाबा, कहो। हमारे स्कूल सामने लीकेज पानी और कचरा उचरा यहाँ बहुत हो गए। न ड्रेन नाले पर कई बार देवा गए, लेकिन कोई साधन नहीं कर सकत है। एक तो सामने घर है साहब, वो पानी आल सीधा घर धार भगत है कचरा। ए विषय ला लेके जिला प्रशासन ला जनाए हो पहली ले कि कोई ला जनाए हो पहली ले? पानी जाम हो जाए। हमार मेंबर ला जना दे हर। ହଁ, ସେମାନେ ତ କହୁଛନ୍, ମେମ୍ବର ଆଜ୍ଞା ସାଙ୍ଗେ ବି ଆମେ କଥା ହେଇ ସାରିଛୁଁ। ଦେଖି ପାରୁଥିବେ, ଇଟା ସ୍କୁଲର ଫ୍ରଣ୍ଟ ଏରିଆ, ଯେନ କି ପିଲା ଛୁଆମାନେ ସବୁବେଲେ ଆନା ଜାନା କରୁଛନ୍, ବାହାରୁଛନ୍। ପାଣିର ଲିକେଜ୍ ସାଙ୍ଗେ ସାଙ୍ଗେ ଇନ କଚଡ଼ା ବି କେତେ କେନ୍ ପ୍ରକାରର ଅଛେ। ଇନ ଆମର ଯେନ୍ ଏଜୁକେସନ୍ ଅଫିସର ଅଛେ, ତାଙ୍କର୍ ଉପରେ ବି ଆୱାଜ ଉଠାଇବା ଲାଗି ପଡୁଛେ। ଯେନ୍ଟା କି ଦେଖି ପାରୁଥିବେ, ଏନ୍ତା ସ୍କୁଲ ଏରିଆରେ କେବେ ବି କଚଡ଼ା ନି ହେବାର୍ କଥା। ଇ କଚଡ଼ାକେ ସାଫ୍ କରବାର୍ ଲାଗି ସରକାର ବିଭିନ୍ନ ଫାଣ୍ଡିରେ ପଇସା ଯୋଗେଇ ଦଉଛନ୍, କିନ୍ତୁ ଗାଁର ଲୋକମାନକେ ଇମାନେ ସବୁବେଲେ ଭକୁଆ ଭାବି କରି ଚାଲୁଛନ୍। ମାନେ ଦେଖିପାରୁଥିବେ, ସାଲେଭଟା ଗ୍ରାମ 8 ନମ୍ବର ୱାର୍ଡ଼ର ପରିସ୍ଥିତି କେନ୍ତା ଅଛେ, ଯେନ୍ଟା ବିଭିନ୍ନ ପ୍ରକାର ଅସୁବିଧା ରହିକିନା ଅଛେ। ଆମର୍ ଇଓ ଅଛେ, ତାଙ୍କର୍ ଉପରସ୍ଥ ଅଧିକାରୀମାନେ ଅଛେ, ମାନେ କାଣା କରୁଛନ୍? ଇ ପ୍ରକାରର ଆମର୍ କ୍ୟାମେରାମ୍ୟାନ୍କେ କହେମି ଫୋକସ୍ କରବା, ନଲଚୁଆଁରେ କେନ୍ ପ୍ରକାରର ପାନି ଜମି ରହିକରି ଅଛେ। ମା ଭଉଣୀ ଯେତେ ଅଛନ୍, ସେମାନକେ ପାନି ନେବାର୍ ଲାଗି ବହୁତ ଅସୁବିଧା ହଉଛେ। ତ ଇ ବିଷୟକେ ନେଇକରି ଆମର୍ ମାତାମାନେ ଅଛନ୍, ତାଙ୍କର୍ ନୁ ଟିକେ ପ୍ରତିକ୍ରିୟା ନେମା, କାଣା କହେବାର୍ ଲାଗି ଚାହୁଁଛନ୍। କହନ୍ ମାତା। हमन पानी वाए तो कहा थन चिकला हो जात है, बोरिंग असा आते तो। ଆପଣଙ୍କର ପରିଚୟ ଟିକେ କହନ୍। ओकर सेती हमन कहा थन। ଆପଣଙ୍କର ପରିଚୟ ଟିକେ କହନ୍। ମୋର୍ ନାଁ ଜାଗର ବାଇ। ଜାଗର ବାଇ? ହଁ, ରାଉତ। ଜାଗର ବାଇ ରାଉତ? ହଁ। ହଁ, ତ ଅସୁବିଧା କହ ଏବେ, କାଣା ହେଇଛେ? ତ ବୋରିଂ ଚିକଲା ହୋ ଯାତେ, ପାନି ମାଡ଼ ଯାତେ, ଓକର ବା କହାତ ହନ୍। ତ हमन उसने କହାତ ହନ୍। ଏ ବିଷୟ ଲା लेके और पहले भी कोई कोई ला जनवार है हो? हाँ, लिख लिख के देत हन एनएसी में, तो नहीं सुनत हैं। हाँ। ଇ ପ୍ରକାର ସବୁ ଘଟଣାମାନେ ହଉଛେ ଆମର୍ ସାଲେଭାଟା ଗ୍ରାମ 8 ନମ୍ବର ୱାର୍ଡ଼ରେ। ମାନେ ସରକାର ସ୍ୱଚ୍ଛ ରଖବାର୍ ଲାଗି କେତେ ପଇସା ଖର୍ଚ୍ଚ କରୁଛନ୍, କିନ୍ତୁ ଇନ ଦେଖବାର୍ ଲାଗି ମିଲୁଛେ ପୁରା ଫେଲ୍ ମାରୁଛେ। ଇନର ଯେନ୍ ଏକ୍ଜିକ୍ୟୁଟିଭ୍ ଅଫିସର ଅଛନ୍ ଆଉ ଯେନ୍ ଉପରସ୍ଥ ଅଧିକାରୀମାନେ ଅଛନ୍, କାଣା କରିଛନ୍? ଏନ୍ତା ସବୁ ଘଟଣାରେ ଜଲ୍ଦି ସେ ଜଲ୍ଦି ଦୃଷ୍ଟି ଆକର୍ଷଣ କରନ୍, ନାଇଁ ତ ଫିର୍ ଗାଁର ଲୋକ୍ ବହୁତ ଯେତେବେଲେ ବିମାର ପଡ଼ବାର୍ ଲାଗି ଷ୍ଟାର୍ଟ ହେଇଯିବା ବେଲେ ସମ୍ଭଲାବାର୍ ଲାଗି ଆପଣମାନକେ ହିଁ ଅସୁବିଧା ହେବା। ଆମର୍ ଯେନ୍ ମା ଗୁଟେ ଅଛନ୍, ତାଙ୍କର୍ ଠାନୁ ପ୍ରତିକ୍ରିୟା ନେମା, ସେ ମା କାଣା କହେବାର୍ ଲାଗି ଚାହୁଁଛନ୍ ଇ ବିଷୟକେ ନେଇକରି। ଏଟା ତ ଅର୍ଡର ଦି ଦି କରି ହାରି ଯାଉସୁଁ ଆଜ୍ଞା, କେତେ ଥର କମ୍ପ୍ଲେନ୍ ବି ଗଲା ନା, ଏତ୍କି ଜବଢ଼ା ଥି ନେଇକରି ଅଷାଢ଼ ପାଏନ୍ ବର୍ଷା ହେଲେ ତ ଏତ୍କି ଡେଙ୍ଗ୍ ଇଟ୍କେ ଗଦାସୁଁ, ନଉସୁଁ, ଖଉସୁଁ ପାଏନ୍କେ। ଆମର୍ କଥା ତ କେଭେ କେ ସୁନେଇ ନି କରବାର୍ ନା। ଅଫିସର ମାନକେ ଜଣେଇଛ ଆଗରୁ? ଅଫିସର ମାନକେ ନି ନା ହୋ, ଇ ମେମ୍ବର ସରପଞ୍ଚ ମାନକେ କହିସୁଁ, ହେମାନେ ତ କମ୍ପ୍ଲେନ୍ ଦିସୁଁ, ନି ଆଉସେ ବୋଲୁସତ୍। ତ କାଣା ହେଇଗଲେ ଇ ନଲଚୁଆ ପାଖେ, ଆପଣ ଦେଖିପାରୁଥିବେ, ନଲଚୁଆ ପାଖେ ଇଟନ୍ କାଣା ସୁବିଧା ଦେଇଦେଲେ ଆପଣ ମାନକେ ଠିକ୍ ହେବା, ସେଟା କହନ୍। ହେଟା ତ ଇଟାକେ ସୁବିଧା କରି ବନେଇ ଦିଅ, ପାଏନ୍ କେନ୍ ଖଉସୁଁ ସବୁବେଲେ ବୋଲୁସୁଁ ଯେ ତ ଦଉସୁଁ ତରେ ନନି କମ୍ପ୍ଲେନ୍ ବୋଲି ବୋଲି କହୁସତ୍ ମେମ୍ବର ସରପଞ୍ଚ ମାନେ। ମାନେ ଆପଣଙ୍କର ଇନ ଡ୍ରେନ୍ ଗୁଟେ ବନେଇ ଦେଲେ ପାଣି ଯେତେବେଲେ ବାହାରି ଯିବା, ଇନ ଜାମ୍ ହେଇକରି ନି ରହେଲେ ଆପଣ ମାନକୁ ସୁବିଧା ହେଇପାରବା କହୁଛନ୍ ତ? ହଏ। ଦେଖୁଛ ତ, ସେଥିର୍ ପାଏନ୍ ସେତିକେ ଯାଉସେ, ସେ ପାଏନ୍କେ ନେଇକରି ଖଉସୁଁ। ମଇଲା ପାଏନ୍କେ ସେ ନଉସୁଁ, କେନ୍ ବେମାର୍ ଫେମାର୍ କେତେ। ତ ଆମର୍ ଜିଲ୍ଲା ପ୍ରଶାସନକେ ଅନୁରୋଧ ଅଛେ, ଇ ଗାଁରେ ଆମେ ଗୁଟେ ସମସ୍ୟା ଦେଖବାର୍ ଲାଗି ଆମକେ ଡାକିଥିଲେ, କିନ୍ତୁ ଗାଁରେ ଆସ୍ଲା ପରେ ଆମେ ଦେଖୁଛୁଁ ବିଭିନ୍ନ ପ୍ରକାର ସମସ୍ୟା ଲାଗି ରହିକରି ଅଛେ। ସ୍କୁଲ ଅଛେ ପାଖେ, ସ୍କୁଲର ପାଖେ ନେ କଚଡ଼ା ପୁରା ଭରି ହେଇକିନା ଅଛେ, ପ୍ଲସ୍ ୱାଟର ଲିକେଜ୍ ହଉଛେ, ପ୍ଲସ୍ ଗାଁରେ ଯେନ୍ ଷ୍ଟ୍ରିଟ୍ ଲାଇଟ୍ ଅଛେ ସେଟା ବି ବନ୍ଦ ହେଇକରି ରହି ପଡ଼ିଛେ। ତ ମାନେ ସରକାର ଗାଁକେ ଗୁଟେ ଭଲ୍ ଗାଁ ବନାବାର୍ ଲାଗି କେତେ ସାରା ସ୍କିମ୍ ମାନେ ବାହାର କରୁଛେ, କେତେ ଟଙ୍କା ଖର୍ଚ୍ଚ କରୁଛେ, ଫିର୍ ବି ଗାଁରେ ବିଭିନ୍ନ ପ୍ରକାରର ଅସୁବିଧା ଲାଗୁଛେ। ତ ଏନ୍ତା ସବୁ ସମସ୍ୟାକେ ଆସିକରି ସମାଧାନ କରନ୍। ଖାଲି ସେ ଫାଇଲ୍ ନେ ବିଲ୍ ବନେଇ ଦେଲେ ନାଇଁ ହୁଏ, ଆସିକରି ଗ୍ରାଉଣ୍ଡ ଜିରୋର ସତ୍ୟତାଟା ଦେଖନ୍। ତ ଏନ୍ତା ସତ୍ୟ ଘଟଣା ମାନେ ପାଇବାର୍ ଲାଗି ଆମର୍ ସାଙ୍ଗେ ଯୁଡ଼ି ହେଇକରି ରହନ୍, ଆଉ ଏଇ ଖବରକେ ବେଶୀରୁ ବେଶୀ ସେୟାର କରନ୍, ଯେନ୍ଟା କି ନାଗରିକ ସବୁବେଲେ ସଚେତନ ହଉ, ଆଉ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍, ଲାଇକ୍ କରନ୍, ଆଉ ଆପଣମାନଙ୍କର ମତାମତ ବି କହେବେ, ଆଉ ଯେନ ଏନ୍ତା ସମସ୍ୟା ହଉଛେ ସେ ଜାଗାରେ ଆୱାଜ ଉଠାବାର୍ ଲାଗି ଆପଣମାନେ ଚେଷ୍ଟା କରନ୍। କେଭେ ବି ଗାଁର ସମସ୍ୟାକେ ଦେଖିକରି ଚୁପ୍ ନି ରହନ୍। ଆପଣମାନେ ଗୁଟେ ଗୁଟେ ଆୱାଜ ଉଠାବେ, ଆମର୍ ଖାସ୍ କରି ଯୁବା ଭାଇମାନକେ କହେମି, ତେଭେ ଯାଇକରି ଆମର୍ ନୂଆପଡ଼ା ପ୍ରଗତି କରବା ଆଉ ଆଗକେ ଗତି କରବା। ତ।